ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ମଞ୍ଜଲି ଖଡ଼ିଆ, ମଞ୍ଜଲି ଖଡ଼ିଆ ବ୍ଲଗ୍ସରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ କି ମା ସମଲେଇଙ୍କର କୃପାନୁ ଆପଣମାନେ ସମସ୍ତେ ହିଁ ଭଲ୍ ଥିବେ। ଆଉ ମୁଇଁ ଆଜି ବହୁତ ହି ମାନେ ଖୁସି ଅଛେଁ, କାହିଁକି ନା ମୋର୍ ଫ୍ରେଣ୍ଡର ମାନେ ନିନି ଗୁଟେ ହେଲା, ତ ସେଥିରେ ମାନେ ବହୁତ ଖୁସି ଲାଗୁଛେ ଶୁନିକିନା। ତ ମୋର୍ ହଜବେଣ୍ଡ ଆସବେ ବେଲେ ଆମେ ସାଙ୍ଗେ ଦେଖିଯିମୁ। ମାନେ କେନ୍ ହସ୍ପିଟାଲରେ ଅଛନ୍ ଆମେ ନାଇଁ ଜାନି, ବାକି କାଲି କଲ୍ କରମି ସକାଲେ ଏକା, ଆଉ ମାନେ ପଚରା ପୁଚରି କରମି। ମୋର୍ ସାଙ୍ଗ ଗୁଟେ କଲ୍ କରିଥିଲା ଏବେକା ବେଲେ, ମତେ ବତାଲା। ତ ଏବେ ହଉଛେ ରାତିର ଟାଇମ୍ ହେଇଗଲାନ, ତ ଗୁଡ୍ ମର୍ଣ୍ଣିଂ ବି କାଣା କହେମି କି ଗୁଡ୍ ଇଭିନିଂ ବି କାଣା କହେମି, ରାତିର ଟାଇମ୍ ଏ। ତ ମୁଇଁ ଏନ୍ତା ଆଜିକା ରିଲ୍ସ ବନାବାର୍ ଲାଗି ଗେଟଅପ୍ ପୁରା ମାନେ ଆସିଯାଇଛେଁ ଏଇ ଗେଟଅପ୍ରେ, ଦେଖିପାରୁଥିବେ ଏ ମେକଅପ୍ ସେକଅପ୍ ହେଇଥିଲା। ତ ଭିଡ଼ିଓ ମାନେ ଆପଣମାନଙ୍କୁ କହେବାର୍ ଥିଲା କି ଖାଲି ମୋର୍ ସାଙ୍ଗର ମାନେ ଛୁଆଟେ ହେଲା ଯେ ମାନେ ବହୁତ ଖୁସି ଲାଗୁଛେ, ସେଥିର୍ଲାଗି ହିଁ ମୁଇଁ ଟିକେ ଭିଡ଼ିଓ ବନେଇ ପକାସି ଭାବଲି। ଆଉ ଏନ୍ତା ଏତ୍କି ମେକଅପ୍ ହେଇଛେଁ, ବହୁତ ମେହନତ କରିଛେଁ, ବେଲେ ବି ଗୁଟେ ଭିଡ଼ିଓଟେ ମାନେ ବନେଇ ପକାସି ଭାବଲି। ଆଉ ଏତ୍କି ମାନେ ମେହନତ କରିଛେଁ ଯେ କିନି ମାନେ ବିଲକୁଲ ବି ମାନେ ଇଟା ମାନେ ମେକଅପ୍ ରିମୁଭ୍ କରବାର୍ ବି ଇଚ୍ଛା ନାଇଁ ଲାଗବାର୍ ବିଲକୁଲ ବି। କାଁ ହେଲା ନା ବହୁତ ଟାଇମ୍ ଲାଗଲା, ଆଉ ବାଲ୍ ବି ଷ୍ଟ୍ରେଟ୍ ଟିକେ କଲି, ଆଉ ଶାଢ଼ୀ ପିନ୍ଧଲି, ଲେହେଙ୍ଗା ପିନ୍ଧଲି, ତ ବହୁତ ଟାଇମ୍ ଲାଗଲା। ଆପଣମାନଙ୍କୁ ମୋର୍ ଇ ମେକଅପ୍ଟା ସେୟାର ନାଇଁ କରିପାରିଲି। ଗୁଟେ ଗୁଟେ କରି ବତାବ ବୋଲିକିନା କହେସନ୍ ଯେ, ମାନେ ଏକଲାନ ସୁଟିଂ କରି ନାଇଁ ହେସି, ଆଉ ଘରେକା ଛୁଆମାନେ ଅଛନ୍ ନା, ବେଲେ କରି ନାଇଁ ଦେସନ୍ ହେତ୍କି ଟିକେ, ହେଥିର୍ଲାଗି ବେଲେ କିନି ମାନେ ମେକଅପ୍ର ପୁରା ବତେଇ ନାଇଁ ହେସି। ତ କାଣା ହେଲେ କରମି ଖାଲି। ତ ସମସ୍ତେ ଖାଇ ସାରିଥିଲେନ, ଆଉ ମୁଇଁ ଖାଲି ବାକି ରହିଯାଇଥିଲି। ତ ଏବେ ଏଇଟା ମୁଇଁ ରୁଟି ଲାଗି ଚାହା ଏଟା ଗରମ କଲି, ଆଉ ଭଜା ଥିଲା, ସେଟା ସାଙ୍ଗେ ମାନେ ରୁଟି, ଚାହା ଆଉ ଭଜା କରି ଖାଏମି। ସବୁ ରନ୍ ଫନ୍ ପଡ଼ିଛେ ମା। और यूं खत्म हो गई। और आज से हम फिर से अनजान बन जाएंगे और दोस्ती भी। କେନ୍ତା ଦେଲା ସେ ସିରିଏଲ୍? ହଁ? ସିରିଏଲ୍ କେନ୍ତା ଦେଲା? ହଁ? नहीं समझी? मैं समझाता हूँ, बैठो। ସେ ବିଲେଇକେ ଲାଗୁଛନ୍। वो क्या है ना कि तुम दोस्ती चाहती हो और मैं प्यार चाहता हूँ, राइट? मतलब मैं कुछ और एक्सपेक्ट करूंगा, तुम कुछ और करोगी। तुम दोस्ती वाले हैप्पी सॉन्ग गाती रहोगी, मैं प्यार भरे सैड सॉन्ग गाता रहूंगा, पागल हो जाऊंगा। और मुझे पागल बिल्कुल नहीं होना है, इसीलिए मैंने इसका एक छोटा सा सोल्यूशन निकाला। पूछो क्या? क्या? मैं शहर छोड़ के जा रहा हूँ। बस भैया, यहीं की ମୁଇଁ ଖାଉଛେଁ ରୁଟି ଆଉ ଗୁଆସେମିର ଭଜା ଆଉ ଚାହା। କିଏ କିଏ ପିଇସ ଚାହା, ରୁଟି ଆଉ ଚାହା? ମୁଇଁ ତ ପିଇସି, ମତେ ବହୁତ ଭଲ ଲାଗ୍ସି। अगर तुम ना होते में अगले सप्ताह देखिए। मैं आज शाम की बस से हमेशा हमेशा के लिए मुंबई छोड़कर जा रहा हूँ। Good bye. ପିଇସ ନା? ଚାହା ଆଉ ରୁଟି ପିଇସ? ମୁଇଁ ନାଇଁ ପିଏ। ତମେ ପିଇସ ଚାହା ରୁଟି? ଚାହା ରୁଟି ପିଇସ? ହେଁ? ହଁ, ମୋର୍ ଶାଶ୍ ଖାଲି ପିଇସନ୍, ଅଇନା ନାଇଁ ପିଇସନ୍। ଅଇନା ଠକେଇ ଦଉଛନ୍। ତ ମୁଇଁ କେନ୍ ରିଲ୍ସ ବନେଇଛେଁ ଯେ ଆପଣମାନେ ଟିକେ ଦେଖି ପକଉନ୍। ନାଇଁ ଛାଡ଼େ ତୋର ହାତକେ କେଭେ ରାଗି ରୁସି କରି, ଭୁଲ ହେଲେ କହିଦେମି ତତେ ସରି ଜାନୁ ବୋଲି। ଶୁନ ରେ ମୋର ରାଜା ହିରୋ ରାନୀ ତୋର ହେଲି, ମତେ ବୁଲା ତତେ ଚାହୁଁଛେ, ଭଲ ମୁଇଁ ପାଉଛେ, କେନ୍ତା ବୁଝାମି। ସୋନା ରେ, ଦିନେ ନାଇଁ ଦେଖିଲେ ନୁରେ ତୋର ଦିବାନା। ମୁଇଁ ସଜେ ସବାରେ। रील बनी मंदिर के गेट प जीजा। अच्छा। वीडियो बना के डालब नेट प जीजा। ओके। बुलेट प जीजा। का? बुलेट प जीजा। बोला। ଇ ଭିଡିଓକେ ମୁଇଁ ଇନୁ ହିଁ ଏଣ୍ଡ କରୁଛେଁ। ଆଉ ବହୁତ ଟାଇମ୍ ବି ହେଇଗଲାନ, ବହୁତ ଟାୟାର୍ଡ ଲାଗୁଛେ। ତ ମେକଅପ୍ ସବୁ ରିମୁଭ୍ କରମି ଏବେ। ତ ବାଏ ବାଏ, ଗୁଡ୍ ନାଇଟ୍।